ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ଦେଖୁନ୍, ଇଟା ସକାଲୁ ସକାଲୁ ଆମର କାମ ଚାଲିଛେ, ଇଟା ବାପା ଆଉ ମୋର୍। ଏଟା ବି ଅଛେ। ହଁ, ହେନ୍ତା, ହେଟା। ଉତରା। ହଁ। ଭଲ୍ ହେଇଛେ ବନାଇ। 7-8 ହେଲାନ। ହଁ, ଖୁବ୍ ହେଇଯିବା। ହଁ, ବେଲେ ହଁ, ହେଟା ବି ଅଛେ ନ। ଧାନ୍ ଆଠ ଖଣି ବରାବର। ଇଟା। ହେଟା କେନ୍ କରିବି ଦେଖ। ଦୁଇଟା ବଖରା ଖାଇଦେବା। ବେଲେ ହେଟା କେନ୍ ଦେମା? ତିନ୍ ଖାଇଦେମା, ଖାଇ। ଇ ତରା ଦିନ। ଆଜି ଦେଇ ଦେଇ, ତରା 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 ଦେବା। ଫଟୁଆ। ପଛେ ଝାପି ଦେମା ରାତି। ଫଟୁଆ ଦୁ। ନାଇଁ ବନ୍ଧ। ଭଲ୍ ଫାଟିଛେ ଦେଖ କହୁଛେଁ। ତ ଇନେ ଦେଖୁନ୍, ବାପା କହୁଥିଲେ କି ଧାନ୍‌ଟା ଫାଟିଛେ କି ନି ଦେଖ କହିକିରି, ମାନେ ସିଝଉଛନ୍ କି ନି। ଆଉ ବାପା ଉତରା ଉତରି କରସନ୍, ତାପନେ ସବୁ ଫାଷ୍ଟରୁ କରସନ୍। ତ ହେଥିଲାଗି ଆମେ ଟିକେ ଖାଲି ହେଲ୍ପ କରିଦେସୁଁ, କେତେବେଲେ ଧାନ୍ ଧୁନା ଟିକେ ଗଞ୍ଜିନୁ ବାହାର କରିକିରି ରଖିଦେସୁଁ। ତ ଇନେ ଦେଖୁନ୍, ଧାନ୍ ବି ପୁରା ଫାଟି ଯାଇଛେ ଆରାମସେ, ପୁରା ଭାତ୍ ଲେଖି ଦେଖୁନ୍, ବଢ଼ିଆ ହେଇଛେ। ତ ହେଟା ଦେଖି ଦଉଥିଲି। ତ ଇ ଧାନ୍‌ଟା ଦେଖୁନ୍, ପୁରା ଲମ୍ବା ଲମ୍ବା ଅଛେ, ନୂଆ ଧାନ୍ ଗୁଟେ, କାଏଁ ଧାନ୍ ଯେ ମୁଇଁ ବି ନି ଜାନି ନାଁଟା, ବାକି ପୁରା ବିରିୟାନୀ ଚାଉଲ୍ ଲେଖି। ତ ସେ ଚାଉଲ୍ ଲେଖି ହେଇଛେ। ତାରପରେ ଇଟା ମୁଇଁ ଖିଣେଇ ବନାବାର୍ ଲାଗି ଆଜ୍ ଆମର୍ ରସ୍ ପେରିକିରି ଆନିଥିଲି ରାତିନୁ, ତ ସେଟା ଚାଉଲ୍ ବତରେଇ ଦେଇଥିଲି। ଆଉ ଇଟା ଦେଖୁନ୍, ଗ୍ରାଇଣ୍ଡରରେ ଯେତେବେଲେ ଗ୍ରାଇଣ୍ଡିଙ୍ଗ କରଲି, ପୁରା ଲଟକିକିରି ପୁରା କହୁଥିଲି କେନ୍ତା ହେଇଛେ ଯେ ଅବସ୍ଥା। ତାରପରେ ଫେର୍ ପାଏନ୍ ଦେଇକିରି ନ ମୁଇଁ ଆକ୍ଚୁଆଲି ଶୁଖା ଚୁନା କରବି କହୁଥିଲି, ଆଉ ସେଥିଲାଗି ଶୁଖା ପିସି ଦେଖିଲି, ଗ୍ରାଇଣ୍ଡିଙ୍ଗ କରି ଦେଖିଲି ତ ନି ହେଲା ବିଲକୁଲ। ବେଲେ ସେ ପାଏନ୍ ଦେଇକିରି ପୁରା ପିଠଉ ଟାଇପ୍‌ର ବନାଲି, ଯେନ୍ ପିଠା ବନାସୁଁ ସେଇ ତାର। ଆଉ ଇଟା ଦେଖୁନ୍, ରସ୍‌ଟା କେନ୍ତା ହେଇଛେ ଦେଖୁନ୍, ଟିକେ ରଖିଦେଲୁ ନା ରାତି, ଆଉ ଇଟା ସକାଲେ ବନା ହଉଛେ, ତ ଏନ୍ତା ହେଇଯାଇଛେ। ତ ଦେଖୁନ୍, ବନେଇ ଦେଖିବି, ଟ୍ରାଏ କରି ଦେଖିବି କେନ୍ତା ଲାଗ୍‌ବା କହିକି। ତ ବାକି ରସ୍ ମାନେ ସବୁ ରଖିଦେଲି, ଆଉ ଇଟା ଟିକେ ନୁ ହାଲକା ବନଉଛେଁ। ଏଇଟା ଦେଖୁନ୍, ହେନ୍ତା ଗୁଟେ ଚଟୁ ଯେନ୍ ଥିସି, ସେଥି ଇଟା ହେନ୍ତା କରିକିରି ମୁଇଁ ବନଉଛେଁ। ତ ବହୁତ ବଢ଼ିଆ ହିଁ ବନସି। ଇଟା ଖିଣେଇ କୁହାଯିସି କୁସିର୍ ରସ୍‌ର। ତ ସେଟା ବି ଅରୁଆ ଚାଉଲ୍‌କେ ବତରେଇକିରି ସେଟା ଚୁନା ବି କରସନ୍, ମାନେ ସେଟା ଶୁଖାଟାକେ ଆଉ ଏନ୍ତା ପିସିକିରି ବି ବନାସନ୍। ତ ମୁଇଁ ସବୁକେ ଗ୍ରାଇଣ୍ଡିଙ୍ଗ କରିଦେଲି, ସାଙ୍ଗେ ସାଙ୍ଗଟା ହେସି ଠିକ୍। ତ ଇନେ ଏନ୍ତା ବନଉଛେଁ, ତ ବହୁତ ହି ବଢ଼ିଆ ଟେଷ୍ଟି ଲାଗଲା, ବନେଇକିରି ଖାଇ ବି ଦେଖନୁ, ଭଲ୍ ଲାଗ୍‌ସି। ତ ଏନ୍ତା ବନାବାର୍ କଥା ବର୍ଷକ ଥରେ କୁସିର୍ ରସ୍। ହାଇ ଫ୍ରେଣ୍ଡସ୍, ଆଉ ଏଇଟା ଦେଖୁନ୍, ଇଭିନିଂ ଟାଇମ୍‌ର ବ୍ଲଗ୍ ବନଉଛେଁ ମୁଇଁ। ଟାଇମ୍ ହେଇଗଲାନ 5:30। ଆଉ ଏଇଟା ମୁଇଁ ଏଖେନ୍ ଯାଉଛେଁ ରନ୍ଧନ ପାଏନ୍ ବସେଇଦେବି, ତାର୍ ବାଦ୍ ସେନୁ ସନ୍ଧ୍ୟା ଟିକେ ଦେବି, ଆଉ ଫେର୍ ଚାଉଲ୍ ଚୁଲା ଲଗେଇକିରି ରନ୍ଧା ବଢ଼ା କରି ଖାଇବା। ଆଉ ଆଜ୍ ଟିକେ ଲେଟ୍ ହେଇଗଲା। ତ ଚାଲୁନ୍, ଆଜିର୍ ଭିଡ଼ିଓ ସବୁ ତ ସକାଲୁ ମୁଇଁ କିଛି ଭିଡ଼ିଓ ବନେଇନି କହୁନ୍, ହେନ୍ତା ଜଷ୍ଟ ଥିଲାନ ନର୍ମାଲ୍ ନର୍ମାଲ୍ ସେ ଭିଡ଼ିଓ ସବୁ ଦେଲି। ବାପା ଆଉ ଧାନ୍ ସିଝଉଥିଲେ, ମୁଇଁ ବି କରି ଲାଗଲି, ବୁହି ବୁହା ଲାଗଲି। ତାରପରେ ଆଉ କିଛି କରି ନି ପାରଲି, କାଏଁଯେ କହିଲେ, ସତ୍ କଥା କହିଲେ ପୁରା ଟାଇମ୍ ନି ମିଲଲା, ଆଉ ଗରମ ବହୁତ ଲାଗୁଥିଲା ବେଲେ ସେଥିଲାଗି ମୁଇଁ ଆଉ କିଛି ଭିଡ଼ିଓ ନି ବନେଇ। ଧାନ୍ ଧୁନା ବୁହା ବୁହି କଲି, ଆଉ ଟିକେ ଥକା ଲାଗଲା ବେଲେ ଶୁଇଗଲି, ଆଉ ଶୁଇକିରି ଉଠଲି ଆଉ ଟାଇମ୍ ଦେଖିଲି ଯେ ପୁରା 4 ବଜି ଯାଇଥିଲା ନ। ତ ପାଏନ୍ ପୁନା ନନି ଛୁଆଟା ଛିନି ଛୁନା ଦେଲା, ତାର୍ ବାଦ୍ ମୁଇଁ ରନ୍ଧନ ପାଏନ୍ ସେନୁ ବସେଇ ବୁସା କରି ଇଟା ରନ୍ଧା ବଢ଼ା କର୍ମା। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଆପଣମାନେ ବି କଣ୍ଟିନ୍ୟୁ କରୁନ୍। ତ ମୁଇଁ ସନ୍ଧ୍ୟା ଟିକେ ଦେଇଦେସି ଫାଷ୍ଟ, ଆଉ ତାର୍ ବାଦ୍ ସେନୁ ଯେନ୍ଟା ହେବା ମୁଇଁ ଆପଣମାନକେ ସେୟାର କରବି। ତ ଇନେ ଦେଖୁନ୍, ମୁଇଁ ସନ୍ଧ୍ୟା ଦେବାର୍ ଲାଗି ବସିଛେଁ, ଆଉ ଏଇଟା 5:30, 6 ବଜିଗଲା ନା, ସରି, 5:30 କହୁଛେଁ, 6 ବଜିଗଲା। ତ 6:30 ଭିତରେ ହିଁ ସନ୍ଧ୍ୟା ଦେବାର୍ କଥା, 7 ବଜିଗଲେ ନି ଦିଅନ୍। ତ ଇନେ ଦେଖୁନ୍, ମୁଇଁ ସନ୍ଧ୍ୟା ପତର୍ ବି ଦେଇଦେସି କହିଲି, ଆଉ ସନ୍ଧ୍ୟା ଟିକେ ଦେଇଦେଲେ ସବୁନୁ ଭଲ୍ ଲାଗ୍‌ସି। ସକାଲ୍ ବେଲେ ଆଜ୍ଞା ଦେସନ୍, ଆଉ ସନ୍ଧ୍ୟା ବେଲେ ମୁଇଁ ନ ସନ୍ଧ୍ୟା ଦେସି। ଆଉ କାଏଁଯେ ସକାଲ୍ ବେଲେ ହାମକେ ଟିକେ ଟାଇମ୍ ନି ହୁଏ ନା, ରନ୍ଧା ବଢ଼ା କରବେ, ସାଙ୍ଗେ ସାଙ୍ଗେ ହେଇଯିସି ବେଲେ ଗାଧଲେ ତ ଆଜ୍ଞା ଗାଧସନ୍ ସକାଲୁ, ଗାଧିକରି ତାପରେ ତାଙ୍କର୍ କାମରେ ପଲାସନ୍ ବେଲେ ତାପରେ ନ ସନ୍ଧ୍ୟା ପତର୍ ସକାଲ୍ ବେଲର୍‌ଟା ଦେସନ୍, ଆଉ ମୁଇଁ ଇଟା ସନ୍ଧ୍ୟା ବେଲର୍‌ଟା ମୁଇଁ ନ ଦେସି। ତ ଏନ୍ତା ସବୁ ଆମର୍ ଚାଲିଛେ। ଆଉ ଆଜିର୍ ଭିଡ଼ିଓଟା ମୋର୍ ବହୁତ ଛୁଟିଆଟା, ଆପଣମାନକେ କେନ୍ତା ଲାଗ୍‌ବା ଯେ ମୋର୍ ବ୍ଲଗ୍, ସେଟା ବି କମେଣ୍ଟ କରିକିରି ବତାବେ। ତ ଇନେ ଦେଖୁନ୍, ମୋର୍ ସନ୍ଧ୍ୟା ଦେବାର୍ ବି ସର୍‌ଲା। ଆଉ ଫିର୍ ମୁଇଁ ସିଆଡ଼େ ରନ୍ଧାବଢ଼ା ଯେନ୍ଟା ବି କରବି। ଆଉ ଆଜିର୍ ଭିଡ଼ିଓଟା ମୁଇଁ ବହୁତ ଛୁଟିଆଟା ବନେଇଛେଁ। ରନ୍ଧାବଢ଼ାର ବି ଏଡ୍ ଇଥି ନି କରେ, ସବୁଦିନ ରନ୍ଧାବଢ଼ାର ଆଉ ଖାନା ପିନାର କେତେ ଦେଖାବି, କେତେ ସେୟାର କରବି କହୁନ୍, ଆପଣମାନେ ବି ବୋର୍ ହେଇଯିସନ୍। ସେଥିଲାଗି ଆଜି ମୁଇଁ ବହୁତ ଛୋଟିଆ ଭିଡ଼ିଓଟେ ନେଇକରି ଆଇଛେଁ ଆପଣମାନଙ୍କର ଲାଗି। ଆଶା କରୁଛେଁ କି ମୋର୍ ଛୋଟିଆ ଭିଡ଼ିଓଟା ଆପଣମାନକେ ବହୁତ ଭଲ୍ ଲାଗ୍ବା ବୋଲିକରି। ଆଉ ଯଦି ଭଲ୍ ଲାଗ୍ବା ହେଲେ ଆପଣମାନେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଯେନ୍ଟା ହେବା ମୁଇଁ ଫିର୍ ଆପଣମାନକେ ସେୟାର କରୁଥିବି ନ। ଆଉ ଆଜ୍ ସକାଲ ବେଲେ ମୁଇଁ ରଖିଥିଲି, ଦୁକାନେ ସାମାନ ନେଇକରି ଆଇସିଥିଲେ ଜଣେ, ତ ସେଟା ଆପଣମାନକେ ଭିଡ଼ିଓଟା ମୁଇଁ ଏଥି ଏଡ଼୍ କରିକି ଦେଇ ଦଉଛେଁ। ଆଉ ଏଇଟା ମୁଇଁ ସନ୍ଧ୍ୟା ବେଲର ଭିଡ଼ିଓ, ଆଉ କିଛି ବି ବନେଇନି। ତ ଏଇଟା ଦୁକାନ ଘରେ ସାମାନ ନେଇକରି ଆଇସିଥିଲେ, ଏଇଟା 2 ବଜର ଟାଇମ୍ ହେଉଥିଲା କି କେତେ 3 ହେନ୍ତା ବେଲେ। ତ ଏଇଟା ଭିଡ଼ିଓ ମୁଇଁ ଏଥି ବି ଏଡ଼୍ କରିଦେଇଛେ, ଏଇଟା ସର୍ଟ ଭିଡ଼ିଓ ବନା ହେଇଥିଲା। ଆଉ ଏଇଟା କୁଲଫି, ଚୋକୋ ସବୁ ଆନିକରି ଆଇସିଥିଲେ। ଭଲ୍ ଭଲ୍ ଆଇଟମ୍ ମାନେ ଥିଲା ଛୁଆମାନଙ୍କର ଖାଇବାର। ଏଇଟା ଦେଖ, ଇଞ୍ଜେକ୍ସନ୍ର ସିରିଞ୍ଜର ତାର୍ ମାନେ ଚକୋଲେଟ୍ ଏଇଟା। ତ ହେନ୍ତା ବହୁତ ସାରା ସାମାନ ଆନିଥିଲେ, ଦେଖାଲେ ମତେ, ଆଉ ମୁଇଁ ବହୁତ କମ୍ ରଖଲି, ଜାଦା ନି ରଖି। ତ ଆଜିର ଭିଡ଼ିଓଟା ଏତ୍କିରେ ଏଣ୍ଡ କର୍ମା, ନେକ୍ସଟ ବ୍ଲଗ୍ରେ ଦେଖାମ୍। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।